ହ୍ୟାଲୋ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ହାପି ନ୍ୟୁ ଇୟର। ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ ବୋଲି। ଆଜି ହେଲା ନୂଆ ବର୍ଷ। ନୂଆ ବର୍ଷରେ ଆପଣମାନଙ୍କୁ ବହୁତ ବହୁତ ଶୁଭେଚ୍ଛା, ଶୁଭକାମନା। ଆଜି ଭୋଜି କରବାର୍ ଲାଗି ପଲେଇ ଆସିଛୁଁ ଆମେ ନାନୀ ଘରକେ। ନାନୀ ଘରେ ଇଟା ସମସ୍ତେ ଛାତ୍ ଉପରକେ ଯାଇକରି ଛାତ୍ ଉପରେ କର୍ମା ଭୋଜି। ଆଉ ଇଟା ଛୋଟ୍ ଛୁଆଟେ 21 ଦିନ ହେଇଛେ, ସେଥିର୍ ଲାଗି ଆମେ ବାହାରକେ ଯିବାରଟା ବନ୍ଦ କରିଦେଲୁ। ପ୍ଲାନିଂ ତ ହେଇଥିଲାନ ଆଗରୁ ବହୁତ ବଡ଼ ଜାଗା ଗୁଟିକେ ଯିବାର୍ ଲାଗି। ତ ଛୁଆକେ ସୁର୍ କରି କରି ପୁଣି ଫେର୍ ଘେ ଛାତ୍ ଉପରେ କରିଦେମା ବୋଲି ଭାବଲୁ। ତ ନିନି ବି ତ ଯିବା ଭୋଜି କରି। ତ ଇଟା ଆମେ ନାନୀ ଘରକେ ଆସ୍ଲୁ ବେଲକେ ଇଟା ନାନୀ କିଚେନ୍ରେ ଥିଲେ, କାଣା ରନ୍ଧା ରୁନ୍ଧି କରୁଥିଲେ। ଇଟା ଛୋଟ୍ ବେବିକେ ତାଙ୍କର୍ ମା ରେଡ଼ି କରୁଥିଲେ। ଆଉ ଇଟା ଇଟଲି ଉଠଲା ଘିନା ହେଇଛେ, ଖାନା ପିନାରେ ବିରି ବଡ଼ା ଆଉ ସିଙ୍ଗଡ଼ା ରନ୍ଧା ବଢ଼ା। ଆଉ ଇଟା 31 ତାରିଖ ଦିନ ରାତିରେ 31 ତାରିଖ କେକ୍ କଟା ହେଇଥିଲା। ଆଉ ନାସ୍ତା ପାଣି ସବୁ ଖାନା ପିନାରେ ଲାଗି ପଡଲୁ। ନାନୀର ଆଉ ଭଞ୍ଜା ବହା ଭଞ୍ଜା କରି ଖାଇ ବସିଥିଲେ, ମୁଇଁ ବି ଖାଉଥିଲି। ସିଙ୍ଗଡ଼ା ସବୁ ବନା ହେଇଥିଲା। ଆଉ ଇଟା ଧରିକରି ଖାନା ପିନା ସାରିଲେ। ଆଉ ଖାନା ପିନା କରୁଛୁଁ, ନାନୀର ରନ୍ଧା ବଢ଼ାରେ ଭଞ୍ଜା ବହ ଭଞ୍ଜା ଆଉ ଆମେ ଦୁଇ ଜଣ ଖାଇ ବସିଥିଲୁ ଏଟା। ତାଙ୍କର୍ ଆଡ଼ର୍ ଭିଡ଼ିଓ ନି ଆନିନ, ମୋରଟା ଟିକେ ଟିକେ ଏଟା ଜଷ୍ଟ ଆନଲି। ତ ଭିଡ଼ିଓକେ କଣ୍ଟିନ୍ୟୁ ଦେଖୁନ୍, ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, କମେଣ୍ଟ କରବାର୍ ଲାଗି ନି ଭୁଲବେ। ତ ଆଜିର ବ୍ଲଗ୍ ପୁରା କଣ୍ଟିନ୍ୟୁ କରୁନ୍, ଟିକେ ଲଙ୍ଗ୍ ବି ହେଇପାରେ, ହେଲେ କଣ୍ଟିନ୍ୟୁ କରୁନ୍। ସବୁ କେନ୍ତା କାଣା ହେଲା ଆମର୍ ଭୋଜିରେ ଆପଣମାନେ ସବୁ ଦେଖିପାରବେ। ତ ଚାଲୁନ୍ ଦେଖଉଛେଁ ସବୁ। ଆଉ ଖାନା ପିନା ସାରି ଦେଇକରି ଇଟା ଭେଣ୍ଡି ଖଟା କରବାର୍ ଲାଗି ମୁଇଁ ଭେଣ୍ଡିକେ ସନ୍ତୁଲି ନଉଛେଁ। ତ ଭେଣ୍ଡି ଖଟା କର୍ମା, ଆଉ ଡାଲି ଭାତ ହେଲାନ, ଶାଗ ବି ରାନ୍ଧିଦେଲିନ। ତ ରାନ୍ଧ୍ଲା ବେଲେ ଏତେ ବି ଭିଡ଼ିଓ ନେଇ କରିନ। ଆଉ ଇଟା ଭେଣ୍ଡି ଖଟା ବସାଲି। ଆଉ ଇଆଡ଼େ ନାନୀ କରୁଛନ୍ ପିଆଜ୍, ଲେସୁନ୍, ଅଦା ସବୁ ପେଷ୍ଟ କରବାର୍ ଲାଗି ରେଡ଼ି କରୁଛନ୍। ଆଉ ଇଆଡ଼େ ଭାଞ୍ଜି ମାନେ ଗ୍ରାଇଣ୍ଡିଙ୍ଗ କରୁଛନ୍ ଅଧାକେ। ଆଉ ସେଟା ପିଆଜ୍ କଟା ହଉଥିଲା, ଅଦା ଲେସୁନ୍ ରେଡ଼ି ହେଲାନ, ଏଇଟା ପେଷ୍ଟ କରୁଛନ୍। ଆଉ ସବୁକେ ଧରିକରି ଉପରକେ ଯିମା, ଛାତ୍ ଉପରକେ, ସେନ ମଟନ୍ ହାଣ୍ଡି ବସାବେ। ଆଉ ଏଇଟା ଭଞ୍ଜା, ଆଉ ତାଙ୍କର୍ ଭାଞ୍ଜି ବହ ଏଟା, ଆଉ ନାନୀ ଏଟା କିଚେନ୍ରେ ସବୁ ଜିନିଷ୍ର ରେଡ଼ି କରୁଥିଲୁ। ଖାନା ପିନା ସବୁ ଇନୁ ନେଇକରି ଉପରକେ ପଲାମୁ, ଡାଲି, ଭାତ ଯେତେ ବି ରନ୍ଧା ହେଇଛେ, ଆଉ ଛାତ୍ ଉପରେ ଖାଲି ମଟନ୍ ବସା ହେବା। ତ ଦେଖମା, ଚାଲୁନ୍ ଉପରକେ ଗଲା ପରେ ଦେଖଉଛେଁ। ଏଟା ଆମର୍ ଭଞ୍ଜା ଚୁଲା ଚୁଲି ନେଇ ଗଲେନ ଆଉ ମଟନ୍ ବସାବାର୍ ଲାଗି। ଏଟା ଆମର୍ ନାତିଆ, ଯେନ୍ଟା କି ତାର୍ ଗଛ ଜାଗାକେ ଦେଖଉଥିଲା, କାଣା କାଣା ରଖିଛେ ବୋଲି ଦେଖଉଥିଲା। ଆଉ ସେନୁ ଆସ୍ଲି, କିଚେନ୍‌କେ ପଲେଇ ଆସ୍ଲି, ଆଉ ଏଟା ଚିକେନ୍ ବସାବାର୍ ଲାଗି ମସଲା ରେଡ଼ି କରୁଛେଁ। ମସଲା ଭଜାର ଲାଗିନ ଅଦା, ଲେସୁନ୍, ଜିରା, ଧନିଆ ପେଷ୍ଟ ଆଉ ମିର୍ଚା ଗୁଣ୍ଡ ଦିଆହେଇଥିଲା, ଆଉ ମସଲା ଭାଜୁଛେଁ। ଇଟା ହେବା ଦେଶୀ ଚିକେନ୍ ରନ୍ଧା। ଆର୍ ମସଲା ବି ରେଡ଼ି ହେଇଯାଉଛେ ନ, ଏଟା ଭଜା ହେବାର୍‌କେ ଆସ୍ଲାନ। ଭଜା ହେବାର୍‌କେ ଆସ୍ଲେ କାଣା କି ତେଲ୍ ଯେତେ ଦେଇଥିମା, ମସଲା ମୁଡ଼ା ମୁଡ଼ା ହେଇଯିବା ଆଉ ତେଲ୍ ଯେତେ ଉପରକେ ବାହାରି ଆସ୍ବା, ତେବେ ଜାନ୍ମା କି ଆମର୍ ମସଲା ଭଜା ହେଇଗଲାନ। ତାପରେ ଇନ ଆମେ ମାଂସକେ ଲଗେଇଦେମା। ମାଂସକେ ଲଗାଲା ପରେ ଏଥିରେ ନୁନ୍ ନୁନା ସବୁ ଦେଇକରି କିଛି ଟାଇମ୍ ଦାବିଦେମା। ଆଉ ଛୋଟ୍ କୁକୁଡ଼ାର ମାଂସ ହେଇଥିବା ବେଲେ ବହୁତ୍ ଜଲ୍ଦି ସିଝବା, କେଜିରୁ ତଲେ ହେଇଥିବା ବେଲେ। ଏଟା କେଜିର ମାଂସ, ଆଉ 1.5 କେଜି, 2 କେଜି ଉପରେ ହେଲା ବେଲେ ମାଂସ ଟିକେ ଟାଇଟ୍ ହେଇଯାଏସି, ସେଟାକି କୁକର୍ ଦରକାର୍ ହେସି। ତ ଏଥିରେ ଆମେ କୁକର୍ ଦେଇକରି ତିନ୍ ଚାରିଟା ସିଟି ମାରବାର୍ ପଡ଼୍ସି। ତ ଏଇଟା ତ କଢ଼େଇରେ ଏକା ହେଇଯିବା ସବୁ। ତ ଏଥିରେ ମାଂସ ଲଗେଇଦେଲି ଆଉ ନୁନ୍ ବି ଦେଇଦେଲି। ହଲ୍ଦିଟା ଆଗରୁ ମସଲାରେ ଦିଆ ହେଇଥିଲା। ଆଉ ସବୁକେ ଭଲ୍ ଭାବେ ସନ୍ତୁଲି ନେଇଯିମା। ସନ୍ତୁଲିଲା ପରେ କଷା ହେଇଯିବା। ଯେତେବେଲେ ମାଂସ କଷା ହେଲା ପରେ ଆମେ ମାଂସରେ ପାଣି ଦେଇଦେମା। ଆଉ ପୁରା ଘାଣ୍ଟି ଘାଣ୍ଟି କରି କିଛି ଟାଇମ୍ ତକ୍ ଆମେ ଘାଣ୍ଟି ନେଇଯିମା ବେଲେ ସବୁ ମସଲା, ନୁନ୍ ଯେତେ ମାଂସ ଭିତରକେ ଭେଦୁଥିବା। ତାପରେ ଗୁଟେ ଢକନ୍ ଲଗେଇଦେମା। ଢକନ୍ ଲଗେଇଦେମା କିଛି ଟାଇମ୍ ତକ୍। ତାପରେ ସିଝିଯାଉ, ସିଝିଗଲା ପରେ ପାଣି ବି କମିଯିବା। ଆଉ ଦେଖୁନ୍, ଏବେ ଆମର୍ ମାଂସ ହେଇ ଆସ୍ଲାନ ବେଲେ ତଲେ ମସଲା ଯାକ ଲଟକି ଆସ୍ଲେ ତା ମସଲା ବି ଆହୁରି ଟିକେ କଷା ହେଇଯାଏସି ମାଂସରେ, ଆଉ ସେଥିରେ ସ୍ୱାଦ୍ ଭଲ୍ ଲାଗ୍ସି। ତ ଏବେ ଆମେ ଟେଷ୍ଟ କରବାର୍ ଲାଗି ଭାଞ୍ଜି ମାନକେ ଖାଇବାର୍ ଲାଗି ଟିକେ ଦେଲି, ବହୁତ ଟେଷ୍ଟି ଲାଗୁଥିଲା ବୋଲି କହୁଥିଲେ। ତାପରେ ଇନ ପାଣି ଦେଇଦେଲି। ପାଣି ଦେଲା ପରେ କିଛି ଟାଇମ୍ ଫୁଟିଯାଉ, ତାର୍ ଆମିଷ ବାସ୍ନାଟା ଛାଡ଼ି ଯାଏସି। ତାପରେ ଟିକେ ସିମ୍ କରିଦେଲେ ତାର୍ ତେଲ ଅଂଶଟା ଉପରକେ ବାହାରିକି ସୁନ୍ଦର ଦିଶସି। ତାପରେ ଇନ ଆମର୍ ଦେଶୀ ଚିକେନ୍ ହେଇଗଲା। ଆଉ ମୂଲା ଏଟା ଥିଲା, ମୂଲା ବହୁତ ଟେଷ୍ଟ ଲାଗୁଥିଲା, ସେଥିର ଲାଗି ମୂଲା ଧରିକରି ଉପରକେ ଯାଉଥିଲି ଏଟା। ଆଉ ଉପରେ ସମସ୍ତେ ଅଛନ୍। ଉପରେ ନାନୀ, ଭଞ୍ଜା ଭଞ୍ଜି, ଭାଞ୍ଜି ମାନେ ସଭେ ଅଛନ୍। ତ ପହଞ୍ଚି ଗଲି ଏବେ ଆମେ ଯେତେ ଭୋଜି କରବାର୍ ଲାଗି ସମସ୍ତେ ଇନ ବସିଛନ୍। ମଟନ୍ ବସା ହେଇଛେ, ସିଆଡ଼େ ଭଞ୍ଜା ମଟନ୍ ବସେଇଛନ୍। ସବକେ ମାମୁଁ ଘରର୍ ଗୁଟେ ଗୁଟେ ଅଲଗା ଟେଷ୍ଟ ଥିସି, ସବକେ ଭଲ୍ ଲାଗ୍ସି। ଆଉ ନାଇଁ ବେଟା, ଭୁଜି କରି ଚୁଚି କଣ, ଇଟା କେ ବାତ ହୁଇ? ତମ ଝି ବି ଭୁଜି କରି ଯାଇଛେ କେଁ ଗୋ? ହଁ। ଝିଲି? ଚିକେନ। ତମ ଝିଲି ବି, ଛୁଆ ଝିଲି ବି। ସେମାନେ କାଇଁ ଭୁଜି କରି? ସେମାନେ ସେ ସୁଡ଼ା ପାଏନ୍ ଭରସନ୍ କିନି। ମରିଯିବ। ହ୍ୟାଲୋ ରେ, ଏ ପାଏନ୍ ବୋତଲ ଦେ ପିମା। ହଉ, ମଝି ମଝି ବସିଲୁ, ସେଣ୍ଟର ସେଣ୍ଟର ବାଜିଲୁ। ଆଗୁ ମାମି। ଏ, ତମ ଷ୍ଟୁଲ ବାଲେ ଇନ ବସ। କେନ୍ତା କିରେ ଷ୍ଟୁଲ ଭିତରେ ସମିଛି? ରୋ ରେ, ରୋ ରେ। ମାମି ଧରେଇ ଦେବେ। ଆଇ ଆଣି ମୁଁ କଥା। ଦେଖ କେନା ଆଜକାଲ ନି ହେଇଛି। ତାର ଟିକା ଦେଖିଲ ନା? ତ ମିଶେଇ ଦେଇଥିଲ। ତାର ସେ ଗୋଲ ଟିକା ଦେଖିଲ କେଁ? ଚନ୍ଦ୍ରମା। ଦାଦା ଧର। କଲଜା ପୁଡ଼ା ସର୍ଟ ଗୋଟେ ବନାବ ତ। ଯା ଟିକେ ଦେ। ଆଉ ନାନୀ ଘରେ ଇଟା ଉପରେ ମଟନ୍ ହାଣ୍ଡି ବନାଉଛେ, ଆଉ ଭାଞ୍ଜି ହେଟା ବ୍ଲଗ୍ ବନଉଛନ୍, ଯେନ୍ଟା କି ଆମ ଝିଲି ଭାଞ୍ଜି, ତାଙ୍କ ବ୍ଲଗ୍‌ର ନାଁ ବି ଝିଲି ମେହେର। ଭାଞ୍ଜି ବ୍ଲଗ୍ ବନଉଛ କେଁ? ମଟନ୍ ହାଣ୍ଡି ଆଜି ବନୁଛେ, ମଟନ୍ ହାଣ୍ଡି, ଛାତ ଉପରେ ମଟନ୍ ହାଣ୍ଡି। ଆଉ ମୁଇଁ ତଲେ ଇଟା ଚିକେନ୍ ଚୁକେନ୍ ରନ୍ଧା ରୁନ୍ଧି। ସେୟାର କରବ ଆଉ ବହୁତ ସାରା ସେୟାର କରବ। ମୋର୍ ଚ୍ୟାନେଲ୍‌ର ନାଁ ଭାରତୀ ମେହେର। ଭାରତୀ ମେହେର ସର୍ଚ୍ଚ କରବ। ଆର୍ ଭିଡ଼ିଓ କେନ୍ତା ଲାଗଲା? ନି ହେବାର ତେଲ୍, ବେଶୀ ହେବାର ତେଲ୍। କେତେ ବର୍ଷ ଅଛି? 70। ଇଏ ତାସ୍ କେନ୍ ଖେଲୁଛ? ଚିକେନ୍ ଖାଉଛ? ମଟନ୍ ର କଲଜା। ମଟନ୍। ଟେଷ୍ଟି ଲାଗୁଛେ? ତାପରେ ମଟନ୍ ହାଣ୍ଡି ବସା ହେଇଛେ ସିଆଡ଼େ, ଆଉ କଲଜା ବି ପୁଡ଼ା ହେଇଥିଲା। କଲଜା ପୁଡ଼ା ହେଲା, କଲଜା ପୁଡ଼ାକେ ସମସ୍ତେ ଚାଖନା କରିଥିଲେ। ଆଉ ଇଟା ଆମର୍ ଝିଲି ଭାଞ୍ଜି ବି ଖାଉଥିଲେ। ଆର୍ ଇଟା ଭଞ୍ଜା ରନ୍ଧା ରୁନ୍ଧି କରୁଛନ୍। ମଟନ୍। ମଟନ୍ ଟେଷ୍ଟ ବି କରାହେଇଛେ ନ। ହଁ, କାଁ ହେଲା ରେ? 11 ଲୋକ ଅଛୁଁ। ମାଂସ ସିଝିଲା ରେ? ଏ ନା, ନି ସିଝିଲେ ବି ଚିବନ। ସିଝିଛେ, ସିଝିଛେ। ଚାଲ, ଚାଲ। ବେଶୀ ହେଇଗଲେ ହେ। ଭିଣ୍ଡି ଖଟା। ସବୁ ଉଠେଇ ଦେ। ତଲଟା ରାଇସ୍, ଚିକେନ ଖାଇବା ଲୋକର ଲାଗି। କାଇଁ ହେନ୍ତା କରି ପକଉଛୁ ତୁଇ? ହେଟା ବେଗ ତ କେତେଟା? ଚିକେନ କେନ୍ତା ସୁନ୍ଦର ଦିଶୁଛେ। ତତେ ରାତି ନି ମିଶେଇ ଏନ୍ତା। ଆଉ ଡାଲି, ତଲଟା କାଣା? ଇଟା ଶାଗ। ଶାଗ। ତଲଟା ଅଛେ ଡାଲି। ଡାଲି। ମୁଗ ଡାଲି। ଟିକେ ଘାଣ୍ଟ, ହଁ। କାଏ ଯେ ତାକେ ଖଲି ପକଉଛୁ? ଇଟା ରାତି। ଇ ଚଟିଆ ସବୁ ବଦମାସି କାମ, କେତେ ଗୁଡ଼ା। ରିୟାଜର ସବୁ କାମ ଏନ୍ତା ନ। ଆରେ। ରିୟାଜ ଲାଗି ବୋଧେ ଟୁକେଲ ଘର ଦେଖି ଆସିଛନ୍ ନା କେଁ? ହେଁ? ହେଁ କେଁ ରିୟାଜ? ସେ ଭଞ୍ଜା କେଁ ଗଲେ? ଖାଲି ଖଲି ପକା ହେଇଛେ। ଦନା ଦୁନି ମାନେ ପକଉଛେ ଲୋ। ସମସ୍ତଙ୍କର୍ ଲାଗି ବଢ଼ା ବଢ଼ି କରିଦେଲୁଁ ଆଉ ଏକାଥରକେ ସମସ୍ତେ ବସିକରି ଖାଇ ବସଲୁଁ। ଆଉ ଇଟା ଥିଲା ଆମର୍ ଭୋଜି। ତାପରେ ଏଟା ପାପଡ଼ ବାଣ୍ଟୁଥିଲେ ଆମର୍ ପୁତୁରା, ଯେନ୍ଟା ହେବେ ନାନୀର ଭଞ୍ଜା। ଆଉ ସବୁ ହାଣ୍ଡି ମାନକେ ରଖା ହେଇଥିଲା ଆଗେ ଆଗେ, ଯେ ଯେନ୍ଟା ଖାଉଥିଲା ନଉଥିଲା। ଆଉ ମୁଇଁ ଇଟା ଖାଉଥିଲି ଭେଜ୍। ଭେଜ୍‌ର ଲାଗି ପନିର୍ ରନ୍ଧା ହେଇଥିଲା, ଚିକେନ୍ ଆଉ ଡାଲି, ମଟନ୍, ଖଟା, ଶାଗ, ପାମ୍ପଡ଼, ପନିର୍ ଆଉ ଏନ୍ତା ଏକା ପାଞ୍ଚଟା ଆଇଟମ୍ ହେଇଥିଲା, ମତେ ହେଇଗଲା। ତାପରେ ଇମାନଙ୍କର୍ ଲାଗି ଥିଲା ଚିକେନ୍, ମଟନ୍ ଅଧିକା। ଆଉ ଇଟା ଥିଲା ଆମର୍ ଭୋଜି। ଫିର୍ ରାତିରେ ଫିର୍ ଭୋଜି ହେବା, ଚିକେନ୍ ପକୋଡ଼ା ଆଉ ତନ୍ଦୁରୀ କରାହେବା। ଶାଗ୍ ଭେଣ୍ଡି ଖଟା ଭଲ୍ ଲାଗୁଛେ। ଭାଞ୍ଜି, ଚିକେନ୍ ଖାଇତେ ତ କାଁ? ମା, କାଣା ଖାଇବୁ କାଁ ଗୋ? ଇ ଝିଲି ଯେ, ଝିଲି ଚିକେନ୍ ଖାଇଲେ କେଁ ଯେ? ମାମୁ ମଟନ୍ ଟିକେ ଦେଇଦେ। ଏ ନାନୀ ଗୋ, ମଟନ୍ ଖାଇବୁ କେଁ? ତମ ମାମୁ ହେତେ ଖାଉମ। କାଁ, ଚିକେନ୍ ଖାଇଲାନି ବୋ କାଁ? ମାମୁ କେ ମଟନ୍ ଖାଇଲା, ଦେଇଦେ। ମଟନ୍ ନି ଦିଅ ଗୋ ମଞ୍ଜା। ରାତି ନାନୀ ରୁଟି ଖାଇବା ବୋଇଲେ ଦେଇଦେମା ଟିକେ। ଓହଲି ଗଲା ମଟନ୍ ହାଁଡ଼ି। ମଟନ୍ ହାଣ୍ଡି ମାଛ। ଆମେ ଖାଲି ମଟନ୍ ଯେବେ ରାନ୍ଧି। ହାଁଡ଼ିରେ ରାନ୍ଧଲେ କାଣା ଗୁଟେ ଅଧିକା ଟେଷ୍ଟ ହେସି? ଇନେ ଚିକେନ୍ ଅଛି କିନ୍ତୁ। ସବୁ ତ ସରଲା, ଖାଲି ଚିକେନ୍ ମଟନ୍ ଲାଗିଲା। ଇ ମାନେ ବେଶୀ ଖାଦ୍ୟ ବାଲେ ଇ। ଠିକ୍ ହେ ଦିଦି। ଖାନା ପିନା ସରିଗଲା, ତାପରେ ଗଞ୍ଜ କଢ଼େଇ ସବୁ ମେଲା କରାହେଲା। ଆଉ ତଲକେ ଧରି କରି ଇଟା ଯିଏ ଯେନ୍ଟା ଧରି ପାରଲା ଧରି ଧୁରା କରି ତଲକେ ଆସ୍ଲୁ। ଟିକେ ଟିକେ ରେଷ୍ଟ ନେମା, ତାପରେ ରାତିରେ ଫିର୍ ଭୋଜି ହେବା। ତ ରାତିର ଭୋଜିଟା ନେକ୍ସଟ ବ୍ଲଗ୍‌ରେ ଦେଖାମି। ତ ଆଜିର ବ୍ଲଗ୍ ଏତ୍କି ଥି ରଖ୍ମି। ଆଉ ଇଟା ସ୍ଲୁପି, ଖାନା ପିନା ତାହାକେ ଦିଆହେଲା, ତାକେ ଟିକେ ଚିକେନ୍ ଦିଆହେଲା ତ ପୁରା ପୁଲୋ ପୁଲୋ ଖାଇଦେଲା ବିଚରା। ଆର୍ ଆଜିର ବ୍ଲଗ୍ ଇନେ ରଖୁଛେଁ, ଫିର୍ ଘେ ନେକ୍ସଟ ବ୍ଲଗ୍‌ରେ ଦେଖା ହେବା ଭୋଜିର ରାତିର। ସେତିବେଲ୍ ତକ୍ ରହୁଛେଁ, bye bye friends, good night.